ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ଶନିବାର। ଶନିବାର ବେଲେ ଏବେ ବାଜିଛେ, 9:15 ଆଡ଼େ ହେଇଛେ। ପୂଜା ପୂଜି ସବୁ ସାରଲିନ। ଆଉ ଯେନ୍ତା କି ଏକଲା ଥିଲେ ନିକେ ଗୁରୁତୁଟେ କାମ, 2 ଦିନ ତକ୍ ସେ ଯେନ୍ କାମ କରସନ୍ ମାଉସୀ ନି ଆସି, ଏନ୍ତା ପୁରା ବେଣ୍ଡ ବାଜି ଯାଇଛେ ମୋର୍ ପୁରା କାମ କରି କରି ନିକେ ପୁରା ଅଥା। ଆଉ କାଲି ହେଟା ଆମେ ଯାଇଥିଲୁ ଗାଁକେ, ଆଉ ହେଟା କାମ ଧାମ ସାରିକରି ଗଲୁ, ଆଉ 5 ବଜେ ତକ୍ ତ ପଲେଇ ବି ଆସିଥିଲୁନ। ଆଉ ଏବେ କାଣା କରୁଛେଁ, ଚାଲୁନ୍ ଦେଖଉଛେଁ। ହଁ, ଆଉ ଗୁଟେ ଜିନିଷ୍ ଟେ ଆପଣମାନଙ୍କର ସାଙ୍ଗେ ସେୟାର କରବାର ଥିଲା। କେତେ ଦିନ କହିଥିଲି, ଆଉ ମୋର୍ ଭାଇର ଟ୍ରାନ୍ସଫର୍ କେନ୍କେ ହେଇଛେ, କେନ୍କେ ହେଇଛେ ବୋଲିକିରି ସମସ୍ତେ ବହୁତ୍ ପଚରଉଛନ୍। ଆଉ ଯେନ୍ମାନେ ଫେସବୁକ୍ରେ ଅଛନ୍, ସେମାନେ ମାନେ ଜାନିଥିବେ, ସେ ନିଜେ ଏକା ଛାଡ଼ିଥିଲା। ଆଉ ମୋର୍ ଭାଇର ଟ୍ରାନ୍ସଫର୍ ନିକେ ସୋନପୁର ହେଇଛେ। ବେଲେ ଏତେ ହଇରାଣ ହେଲେନ, ଏତେ ହଇରାଣ ହେଲେନ ନିକେ କାଣା ଆଉ କହେମି ପୁରାପୁରି। ପହଲା ମାଲକାନଗିରି, ମାଲକାନଗିରିରୁ ବରଗଡ଼, ବରଗଡ଼ରୁ ସୋହେଲା, ସୋହେଲାରୁ ଫେର୍ ବରଗଡ଼, ବରଗଡ଼ରୁ ଫେର୍ ସୋନପୁର। ପୁରା ଏବେ ଦେଖୁନ୍, ବରଗଡ଼ ଏବେ ନିକେ ମାସେ ତଲେ ବରଗଡ଼ ହେଇଥିଲା। ଯେତେବେଲେ ଜଏନ୍ କଲା, ଜଏନ୍ କରି ସାରିଲା ପରେ ବରଗଡ଼ ହେଲା ଟାଉନ୍ ଥାନା। ବେଲେ ସେନେ ଯାଇକରି ଇନୁ ସାମାନ ପତର ନେଇକରି ସେନେ ସିଫ୍ଟ କରିକରି ଏସି ଫେସି ସବୁ ଲଗେଇଥିଲେନ। ଯେନ୍ ଦିନେ ଏସି ଉସା ଲଗେଇକରି ସବୁ ପୁରା ଫିଟ୍ କରିଛନ୍, ଆର ଦିନେ ଫେର୍ ସୋନପୁର ହେଇଗଲା। ବେଲେ ଫେର୍ ସେ ସାମାନ ପତର ସବୁ ଆନି ପକେଇଛନ୍। ବେଲେ ଏତେ ହଇରାଣ ନିକେ ନିଆ ଅନା ସାମାନ ପତର, ତାପରେ ଯେ ନି କହୁନ ଫେର୍ ସୋନପୁରରେ ଇହାଦେ ଫେର୍ ଘର ଘୁରା ଖୋଜିକରି ଫେର୍ ଇନୁ ଫେର୍ ସବୁ ସାମାନ ପତର ସବୁ ନେଇକରି ଯିବେ। କେତେ ଟେନସନ୍ ପୁରା ନି କହୁନ, କାଣା କହେମି ଆର୍। ପୁରା ଇ ଚାକିରି ବାକିରି ନିକେ ବଡ଼ା ଟେନସନ୍ ସତେ। ଆଉ ଚାଲିଛେ ହେନ୍ତା, ସାମାନ ପତର କିଛି ନି ନିଆ ଆନି କରବାର୍ ତାଲି। ଆଉ ଇଟା ଇନେ ଅଛେ ତାଲି, ଘର ଘୁରା ଖୁଜା ଖୁଜି ଚାଲିଛେ ସୋନପୁରରେ। କେନ୍ କେନ୍ ମାନେ ସୋନପୁରର ଅଛନ୍ ଯେ କମେଣ୍ଟ କରବେ। ଆଉ ସୋନପୁର ତ ଇହାଦେ ଜାନା ଆନା ଆମର ଲାଗି ରହେଲା। ଆଉ ଇଟା ଟିକେ ପାସ୍କେ ହେଲା କିନି, ବରଗଡ଼ ଟିକେ ଦୁରିଆ ହଉଥିଲା। ମାଲକାନଗିରି ତ ମୁଇଁ ମୋର୍ ଜୀବନରେ ବି ଯେଇ ଏକା ନି, ଯେତେ 2 ବରସ୍ ଏଟେ ରହେଲା ନିକେ, ଆଉ ମୁଇଁ ଯେଇ ଏକା ନି, କେନ୍ତା ସେ ମାଲକାନଗିରି ଦେଖିବି ନି। ଆଉ ମାମୁନ୍ ସାନ୍ଟେ ଥିଲା, ଆଉ ବହୁତ ଦୁରିଆ କିନି ବେଲେ ଟିକେ, ଇଟା ତ ସୋନପୁର ତ ସକାଲୁ ଯାଇକରି ସାଙ୍ଗେ ସାଙ୍ଗେ ମୁଇଁ ଏକଲା ଜାନା ଆନା ବି କରିପାରମି ଆରାମସେ, କିଛି ଟେନସନ୍ ନି ନ। ଚାଲୁନ୍, କାଣା କରୁଛେଁ ଦେଖେଇ ଦଉଛେଁ ଆପଣମାନଙ୍କୁ। ଇଟା କାନରଟା ମାନେ ସବୁ କାଲି ଖୋଲି ଖୁଲା ଦେଇଥିଲି, ବେଲେ ଇଟା ଅଡ଼ ଦିଶୁଛେ। ବାପରେ, ଗରମ! ବାହାରେ ବାଦଲ କରୁଛେ ଟିକେ ଟିକେ, ତଥାପି ଗରମ। ଏଟା ନିକେ ବନେଇଛେଁ, ଏଟା ମଡ଼ିଆ ପାଏନ୍, ଏଟା ଗ୍ରାଇଣ୍ଡରରେ ଏକା ବାଟସେନ ଶିଲେ, ମା ଯେତେବେଲେ ଶିଲେ ବାଟିକରି ପିଇସନ୍ ବୁଆ। ଆଉ ଏଟା ବରଫ ଦେଇ ଦେଇଛେଁ, ଥଣ୍ଡା ଥଣ୍ଡା ଭଲ୍ ଲାଗ୍ବା ବୋଲିକିରି। ଆଉ ଏଟା ତ ହେଲା ମଡ଼ିଆ ପାଏନ୍। ଆଉ ଏଟା ଆନିଥିଲେ, ଏଟା ଗୁଟେ କାଣା, ଏଟା ଆନିଥିଲେ ଅମୃତଭଣ୍ଡା। ଏତେ ଅସ୍କର ଲାଗେ, ସବୁଥିରୁ ଯେତେ ଫଲମୂଲ ଯାହା ଅଛେ କିନି, ସବୁଥିରୁ ମତେ ଅସ୍କର ଲାଗ୍ସି ବେଲେ ଏଇଟା। ବେଲେ ଏଇଟା ତାଙ୍କର୍ ଲାଗି ଇ ଖାଏସନ୍ ଟିକେ। ବେଲେ ଏଇଟା ମୁଇଁ କାଟି କୁଟା କରି ଏଇଟା ଭରି ଦେଇଛେଁ ଟିଫିନ୍ ଡବାରେ। ଆଉ ଏଇଟା ନିକେ ତଲକେ ନେଇକରି ଯିମି ବାପାର୍ ଲାଗି। ଏତ୍କିରେ ନେଇକରି ଯିମି ତଲକେ, ଖାଇବେ। ଏ ମଞ୍ଜି ମାନେ ପକେଇଦେଲେ କାଣା ଗଛ୍ ହେଇଯିବା ଏନ୍ତାଟା? ସେ ବିଦେଶୀଟା ଅମୃତଭଣ୍ଡା ଏଇଟା। ଏତ୍କି ମିଠା ନି କରେ, ବାକି ତ ଦେହର୍ ଲାଗି ବହୁତ ଭଲ୍ ଏ, ବାକି କାଁ କର୍ମା, ବଡ଼ା ଅସ୍କର ଲାଗ୍ସି। ଆଉ ମଡ଼ିଆ ବି ଏତ୍କି ଅଛେ ନିକେ, ତଲେ ଯାଉଛେ ମା'କେ ଦେଇଦେମି। ଇଟା ନିକେ କେଡ଼େ ବେଗ୍‌ରେ ନିକେ ତୁନ୍ ଶାଗ୍ ଆନିଛନ୍ ଯେ ମୁଇଁ ବୁହି ନି ପାରଲି, ବାହାରେ ରଖିଥିଲେ, ଘେସରେଇ ଘେସରେଇ କରି ଫେର୍ ଇଟା ଭିତରକେ ଆନଲି। ସବୁ ତୁନ୍ ଶାଗ୍ ଇହାଦେ ଇଟା ରଖାରୁଖି କରମି। ବେଲେ ମୁଇଁ ନିକେ କହିଥିଲି କି ଉଇଲ୍ ନି ଥାଇ ଆର୍ ପାତାଲଘଣ୍ଟା ନି ଥାଇ, ଉଇଲ୍ ଆଉ ପାତାଲଘଣ୍ଟା ଟିକେ ଆନବ। ତୁନ୍ ଶାଗ୍ ବି ହେନ୍ତେ ହିଁ ଥିଲା। ବେଲେ କେତେ ଜିନିଷ୍ ଆନିକରି ଆଇଛନ୍ ଯେ ନିକେ ଦେଖିକରି ମୁଡ୍ ଖରାପ୍ ହେଇଯାଉଛି। ଏକରେ ଫ୍ରିଜରେ ଜାଗା ନିନ, ଆଉ ବାହାରେ ରଖଲେ ଯେ ଇଆଡ଼େ ଖରାପ୍ ହେଇଯିବା ବୋଲିକରି ଟିକେ ଲୋଭ୍ ଲାଗ୍ସି ନା, ପଇସା ଦେଲା ଜିନିଷ୍ ଯେନ୍ତା ହେଲେ ବି। ବେଲେ ଶାଗ୍ ଏକା ନିକେ ତିନି ପ୍ରକାରର୍ ଶାଗ୍ ଆନିଛନ୍, ରାସ୍‌ଖଡ଼ା ଶାଗ୍, ନଲତା ଶାଗ୍, ଭାଜି ଶାଗ୍, ତିନିଟା ଶାଗ୍ ଆନିଛନ୍। ଆମେ ଅଛୁଁ କେତେ ଲୋକ୍, ଆୟୁଷ୍, ଇଶା, ଇମାନେ ମାନେ ଏନ୍ତା ଜିନିଷ୍ ମାନେ ଖାନ୍‌ନି। ବାପା ମା ଖାଏବେ, ମୁଇଁ ମତେ ବି ଭଲ୍ ନାଇଁ ଲାଗେ, ନିଜେ ବି ନି ଖାନ୍। ବେଲେ ନିକେ ସେ ରୁଟି ରୁଟା ଇଆଡ଼ୁ ସିଆଡ଼ୁ ଖାଏସନ୍, ବେଲେ କେନ୍ ଶାଗ୍ ସୁଗି ତୁନ୍ ଶାଗ୍ ଦରକାର୍ ନିନ। ବେଲେ ତଥାପି ବି ଏତ୍କି ଟେ କାଁ କର୍ମି, ଏଟା ପଣସ୍‌ନୁ ଆରମ୍ଭ କରିକି କୌଣସି ଜିନିଷ୍ ବି ନି ଛାଡ଼ି, ସେ ବାଇଗନ୍, ଝୁନଗା, ବିନ୍ସ, କୁନ୍ଦୁରୁ, ପୁଟଲ୍, କରଲା, A to Z ସବୁ, ସବୁ ଗାଜର୍ ଗୁଜରା ସବୁ A to Z ସବୁ ଆନିଛନ୍ ପୁରାପୁରି। ଆଉ ତୁନ୍ ଶାଗ୍ ଯଦି କହେଲେ ନିକେ ହେନ୍ତା ଥରକେ ଗଲା, ଇହାଦେ ଫେର୍ 7-8 ଦିନ୍ ବେଲେ ଟେନସନ୍ ଫ୍ରି। ଆଉ ଆଜିର୍ ରନ୍ଧାବଢ଼ା ମୁଇଁ ବେଶୀ କିଛି ଆଉ ନି କରିନ। ଦେଖୁନ୍, ଏଟା ପଣସ୍ ଯେନ୍ ଆନିଥିଲେ ନିକେ ବେଶୀ ନି ଭାଜି, ଆଉ ଆୟୁଷ୍ ବି ଖାଏବେ କି ନି କେ ଜାନେ, ବେଲେ ଏଇଟା ଆମର୍ ଲାଗି ଦୁଇ ଦୁଇ ପିସ୍ ଯେନ୍ତା ହେବା ନିକେ ହେନ୍ତା ଭାଜିଛେଁ ଏଇଟା। ଆଉ ହେଟା ପୁଟଲ୍ ତାୱାରେ ଆଜି ଭାଜି ଦେଇଛେଁ ପିଠଉ ଦେଇକରି। ଆଉ ପାତଲଘଣ୍ଟା ଖଟା କରିଦେଇଛେଁ। ଦେଖୁନ୍, ଏଇଟା ଖଜୁର ପକେଇକରି ଖଟା ବନେଇ ଦେଇଛେଁ। ଆଉ ତାର୍ ସାଙ୍ଗରେ କାକେର୍ କାଟି ଦେଇଛେଁ, ଆଉ ନଲତା ଶାଗ୍ ରାନ୍ଧିଲି, ରାସ୍‌ଖଡ଼ା ଶାଗ୍ ଆର୍ ଭାଜି ଶାଗ୍ ଆଉ ନି ରାନ୍ଧିନ। ଆଉ ଏଇଟା ବନେଇ ଦେଇଛେଁ ଦେଖୁନ୍, ଭେଜିଟେବୁଲ୍ ପଲାଉ ବନେଇ ଦେଇଛେଁ। ଏଇଟା ସାଧା କରି, ଏଇଟା ଭାତ୍ ରାନ୍ଧିକରି ସବୁ ଛନା ଛୁନି ସବୁ ପନିପରିବା କରିଦେଲି। କେତନି କେତେ ଥିଲା, ବିଟ୍, ବିନ୍ସ ଶୁଖି ଯାଉଛେ, ଗାଜର ଶୁଖି ଯାଉଛେ, ସବୁ ଜିନିଷ୍ ଶୁଖି ଯାଉଛେ। ବେଲେ ନିକେ ଆମେ ସତେ ଆଗରୁ ଯେତ୍କି ରନ୍ଧା ବଢ଼ା କରୁଥିଲୁ, ଏବେ ନିକେ ତାର୍ 50% ବି ଆମେ ନି ରାନ୍ଧବାର୍ ନ, ଖାଲି କଧରି କଧରି କରି। ତାପରେ ଏଇଟା ପଖାଲ୍ ଭାତ୍ ବି ଅଛେ, ପଖାଲ୍ ଭାତ୍ ମା ଖାଇବେ ବେଲେ ଖାଇବେ, ଆଉ ସମସ୍ତଙ୍କର୍ ଲାଗି ହେଥିର୍ ଲାଗି କରିଦେଇଛେଁ। ଭାତ୍ ଯେତେ ରାନ୍ଧଲେ ବି ନିକେ ତୁନ୍ ଶାଗ୍ ସବୁ ଅଗଲି ଯାଉଛେ, କାଲି ତ ସବୁ ଫିକିଦେଲି ପୁରା। ଏଇଟା ମୁଇଁ ସମସ୍ତେ ଖାଇସାଇଲେନ, ମାନେ ଖାଲି ଅଛନ୍, ଆସ୍ଲେନ ଇହାଦେ, ହେଚ୍କି ହେଇଯାଉଛେ। ଆଉ ଇଟା ଦେଖୁନ୍, ଇଟା ତାଙ୍କର୍ ଲାଗି ବଢ଼ା ବୁଢ଼ି କରୁଛେଁ ଇଟା। ଆଉ ତାଙ୍କର୍ ବି ଟିକେ ଫେଭରାଇଟ୍ ଏ, ଏନ୍ତା ଜିନିଷ୍ ମାନେ ଟିକେ ବନାଲେ ସେ ଖାଏସନ୍। ବେଲେ ହେଟା ସମସ୍ତେ ତ ଆମେ ଛୁଆମାନେ ସମସ୍ତେ ଖାଇ ଖୁଆ ସାଇଲୁନ। ଆଉ ଇଟା ଇଏ ଖାଇବେ ଇହାଦେ, ଇଟା 2:30 ବାଜିଲାନ। ଇଟା ମାମୁନ୍ ସାଙ୍ଗେ ଟିଉସନ୍ ତାକେ ଛାଡ଼ି ଯାଇଥିଲି, ଆଉ ଆଜି ତାର୍ ଟିଉସନ୍ ଛୁଟି ହେଇଗଲା, ବେଲେ ବେଗ୍ ଧରିଛେଁ। ଆରୁ ଇଟା ଫେର୍ ବ୍ଲାଉଜ୍ ଟିକେ ଦେଇ ଆସିଥିଲି ଯେ ଦେଇ ଦୁଆ ଦେଲୁ, ଆଉ ଯାଉଛୁ ଇହାଦେ। क्या खाएगी? ତ ଇଟା ନିକେ ଘରକେ ଯାଉଛୁଁ। ଇଟା ଟିଉସନ୍ ଯାଇଥିଲୁ, ଟିଉସନ୍ ଆଜି ତାକର୍ ମ୍ୟାମ୍‌କେ ଭଲ୍ ନାଇଁ ଲାଗୁଥାଇ, ବେଲେ ହେଟା ଛୁଟି କରିଦେଲେ, ପଲେଇ ଆସ୍ଲୁ। ତାପରେ ମୁଇଁ ବ୍ଲାଉଜ୍ ଏକା ଧରିଥିଲି, ଟିଉସନ୍‌ରେ ଛାଡ଼ିଦେମି ଆଉ ହ୍ୟାଡୁ ହ୍ୟାଡୁ ଯାଇକରି ଶାଢ଼ୀ ବ୍ଲାଉଜ୍ ଦେଇଦେମି ବୋଲିକିରି। ବାକି ନିକେ ହେଟା ଇଟାକେ ମୁଇଁ ବି ଯିମି ବଏଲା, ଘରେ ଚାଲ୍ ଛାଡ଼ିଦେମି ବଏଲା କି ନିକେ ଇସା ବି ଥାଇନି, ବେଲେ ଇଟାକେ ଧରିକିରି ଆସ୍ଲି, ଇଟା ଯାଉଛୁ। ଗଲେ ଫେର୍ ରନ୍ଧା ବଢ଼ା କରବାର୍ ଅଛେ। ତାପରେ ଇହାଦେ ଏଟା ନିକେ ଗୁରସ୍, ପନିର୍ ଫନିର୍ ଟିକେ ଇଟା ଘିନି। ହଁ, ମାମୁନ୍‌ର ତାର୍ ଜିନିଷ୍ ଘିନିକେ ଯାଉଛେ ଇଟା। ଏବେ ଗଲେ ଫେର୍ ରାନ୍ଧମି। ଆଜି ମୁଇଁ ବନେଇଛେଁ ଦେଖୁନ୍, ମିକ୍ସ ଭେଜ୍ ବନେଇଛେଁ, ଆଉ ଇଟା ନିକେ ମୋର୍ ଭାଇର ରେସିପି। ଆଉ ଆମେ ଯେତେବେଲେ ବି ଘରେ ମିକ୍ସ ଭେଜ୍ ବନାସୁଁ ନିକେ, ଆଲୁ ତ ନାଇଁ ପଡ଼େ, ଆଲୁ ଆମେ କୌଣସିଥିରେ ବି ୟୁଜ୍ କରୁନି, ଅଲଗା ରାନ୍ଧସୁଁ ଖାଏସୁଁ ବାପାର୍ ଲାଗି। ଆଉ ଆଜି ମୁଇଁ ପୁଟଲ୍ ପକେଇଛେଁ, ଆଉ ଯେନ୍ ତେଲ୍ ଟିକେ ବେଶୀ ନି ଦେଖୁଛନ୍, ଏଇଟା ମୁଇଁ କାଣା କଲି, ଏଇଟା ସର୍ ନିକେ, ସର୍ ଯେନ୍ ଥିସି ସର, ସେଟା ଦେଇ ଦେଇଛେଁ 2 ଚାମଚ, ବେଲେ ନିକେ ହେଟା ଟିକେ ତେଲ୍ ବେଶୀ ହେଇଯାଇଛେ। ଆଉ ତଲେ ହେଟା ଆୟୁଷ, ବାପା, ମା ସବୁ ଖାଇଲେ, ଆଉ ଏଟା ମୁଇଁ ଉପରକେ ଧରିକିରି ଆନଲିନ। ସକାଲର୍ ଭାତ୍ ଟିକେ ବି ହେଟା ଓଗଲି ଥିଲା, ଆଉ ହେଟା ରୁଟି ଆନିଛେଁ, ଆଉ ମିକ୍ସ ଭେଜ୍ ଆନିଛେଁ, ଆଉ ଏଇଟା ଗୁରସ୍ ଗରମ୍ କରିଦେଇଛେଁ। ଇହାଦେ ଏଇଟା ମୁଇଁ ଦହି ବସାମି ବୋଲିକିରି, ଆଉ ଇଶାକେ ଯାଉଛେଁ ଦେମି, ଇମାନେ ବି ନି ଖାଇବାର୍ ତାଲି, ଆରୁ ମୁଇଁ ବି ଖାଇମି ରୁଟି, ଆଉ ମସ୍ତ ଲାଗ୍ବା ମିକ୍ସ ଭେଜ୍। ଇଟା ଯେନ୍ ମଡ଼ିଆ ବାଟିଥିଲି, ମଡ଼ିଆ ପାଏନ୍ ତ ପିଇଲି, ଆଉ ଇଟା ନିକେ ବନଉଛେଁ, ତିଖିରି ବନେଇ ଦଉଛେଁ, ବାକିଟା ଯାହା ଥିଲା। ଆଉ ଇଟା ନବରାତ୍ର ଟାଇମ୍‌ର ବହୁତଟେ ନଡ଼ିଆ ପୁରା ଫ୍ରିଜରେ ଗଦା ହେଇଯାଇଛି, ବେଲେ ଇଟା ନଡ଼ିଆ ଫାଲେ ବି କୁରିକେ ଦେଇଦେସିଁ ବଏଲି। ଆଉ ଏ ନଡ଼ିଆ ଗୁଟେଟା ପଡ଼ିଗଲା, କୁରୁଥିଲି ଆର୍ ପଡ଼ିଗଲା ଯେ ଏଡ଼କିଟା ଗୁଟେ ଥାଉ। ବେଲେ ଇଟା କାହା କାହାକେ ମଡ଼ିଆ ଖିରି ଭଲ୍ ଲାଗ୍ସି, କମେଣ୍ଟ କରବେ। ମତେ ତ ବହୁତ ଭଲ୍ ଲାଗ୍ସି। ଆଗରୁ ଭଲ୍ ନାଇଁ ଲାଗୁଥାଇ, ଏବେ ଭଲ୍ ଲାଗୁଛି। ଆଉ ଏବେ ମୁଇଁ ପ୍ରାୟ ବନଉଛେଁ, ଆରୁ ବେଶୀ କରି ମଡ଼ିଆ ତିଖିରି ହିଁ ଖାଉଛେଁ। ଖରା ଦିନେ ବହୁତ ଭଲ୍, ପାଏନ୍ ପିଇଲେ ବି ଭଲ୍, ଆଉ ମଡ଼ିଆ ତିଖିରି ବି ଭଲ୍, ପୁରା ଟେଷ୍ଟି ଲାଗ୍ସି। ଆଉ ଇଟା ନିକେ ରାତିର କେତେ ବାଜଲାନ? 10 ବାଜଲାନ। ବେଲେ ଇହାଦେ ମୁଇଁ ଇଟା ବନେଇ ଦଉଛେଁ, ବେଲେ ଫ୍ରିଜରେ ରଖିଦେମି, ସକାଲୁ ଆରାମସେ ଖାଇ ହେଇଯିବା, ମସ୍ତ ଲାଗ୍ବା। ଆଉ କେନ୍ତା କେନ୍ତା କରି ବନାସନ୍ ଯେ ମତେ କମେଣ୍ଟ କରବେ। ଆଉ ସେ ଗୁଣ୍ଡ ବାଲାଟା ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ମୁଇଁ ଯେନ୍ ସୁରଷୋ ବାଲା ମଡ଼ିଆ ନାଇଁ ଆଏସି, ହେନ୍ତା ଦିଶସି ଯେନ୍, ହେଟାକେ ବାଟି କରି ବନାସି। ଆଉ ହେଟା ପାଏନ୍ ପିଇଲେ ବି ହେଟା ପିଇସି, ଆଉ ତିଖିରି ବନାଲେ ବି ହେଟା ବନାସି। ଆଉ ବାକି ମତେ ସେ ଗୁଣ୍ଡ ବାଲାଟା ସେ ଛାଲି ଛୁଲା ଥିସି, ଭଲ୍ ଏକା ନାଇଁ ଲାଗେ। ତ ଏଇଟା ହେଇ ଆସ୍ଲାନ, ତ ମୁଇଁ ଇହାଦେ ଗୋଟେ ଥାଲି ରେଡ଼ି କରିଛେଁ, ଥାଲିରେ ଦେଇଦେମି ଆଉ ଫ୍ରିଜ୍ ଭିତରେ ଭରିଦେମି ଟିକେ ଥଣ୍ଡା ହେଲା ପରେ। ସକାଲ ପୁଆକେ ପୁରା ରେଡ଼ି। ପାଲୁଅ ତିଖିରି, ମୁଗ୍ ତିଖିରି, ମଡ଼ିଆ ତିଖିରି, ସବୁ ତିଖିରି ଖାଇବାର୍ କଥା। ଦେଖୁନ୍ କେତେ ମସ୍ତ ହେଇଛେ। ମୋର୍ ତ ପୁରା ଫେଭରାଇଟ୍ ହେଇଗଲାନ। ଆଜ୍ ଟିକେ ବାକିର୍ ହେଇଛେ, ପାଏନ୍ ପିଇଲି ଅଧା, ଆଉ ଟିକେ ଓଘଲି ଗଲା ଯେ ବନେଇ ଦେସି ବୋଇଲି। ଇଲାଇଚି ଦେଇଛେଁ, ନଡ଼ିଆ ଦେଇଛେଁ, ଚିନି ଦେଇଛେଁ। ଏଥିରେ ଗୁରସ୍ ଦେଲେ ବି ଭଲ୍ ଲାଗ୍ସି। ମସ୍ତ ହେଇଛେ। ଆଉ ଇଟା ଦେଖୁନ୍, ଇଟା ମୁଇଁ ଥାଲିରେ ରଖିଦେଲିନ, ଇଟା ଧୂଆଁ ବାହାରୁଛେ। ଇଟା ଥଣ୍ଡା ହେଇ ସାରିଲା ପରେ ଫ୍ରିଜରେ ରଖମା, ତାପରେ ସକାଲ ପୁଆକେ ଟେଷ୍ଟି ଟେଷ୍ଟି ମଡ଼ିଆ ରେଡ଼ି। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଫେର୍ ଦେଖା ହେମା ଗୋଟେ ନୂଆ ଭିଡ଼ିଓରେ। ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବା ତାହେଲେ ସବସ୍କ୍ରାଇବ୍ କରିଦେବେ। ଆଉ ନିକେ କିଛି ନାଇଁ, ଚାଲୁନ୍, ବାଏ ବାଏ।